ନମସ୍କାର, ଝରଣା କଳାହାଣ୍ଡି ବ୍ଲଗର୍‌କେ ଆପଣମାନକେ ସ୍ୱାଗତ ଜଣାଉଛେଁ। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ଏଇଟା ଶନିବାର ଦିନ ସନ୍ଧ୍ୟାରେ ମୋର୍ ଭାଇ ପିଜ୍ଜା ନେଇକିନା ଆସିଥିଲା। ତ ଚନ୍ଦାହାଣ୍ଡିରେ ବି ଭଲ୍ ପିଜ୍ଜା ମିଲୁଛେ, ଯେନ୍ଟା ଖାଇକରି, ଶୁଣିକରି, ଦେଖିକରି ବହୁତ ଭଲ୍ ଲାଗଲା। ତ ଏଇଟା ପିଜ୍ଜା ଫିଜ୍ଜା ଖାଇକିନା, ଭାତ୍ ଖାଇକିନା ଆମେ ଶୋଇ ପଡ଼ିଥିଲୁ। ସକାଳେ ଏନ୍ତା ହେଲା, ରବିବାର ଦିନ ଟିଫିନ୍ ପତର୍ କରି ସାରିଲା ପରେ ମୁଁ ରନ୍ଧାବଢ଼ା ଷ୍ଟାର୍ଟ କରିଥିଲି। ତ ଏଇଟା ମୁଁ ଭାବିଲି ଟମାଟୋ ଖଟା ଟିକେ ବନେଇ ଦେସି ବୋଲିକିନା। ଟମାଟୋ ଖଟା କାଜେ ମୁଁ ପାଞ୍ଚଟା କି ଛଅଟା ଟମାଟୋ ନେଇଛେଁ। ଆହୁରି ଚୋପା ନାଇଁ ଛଡ଼େଇକିନା ରସୁଣକେ ମୁଇଁ ଟିକେ ଛେଚି ଦେଇଛେଁ। ସବକର୍ ବନାବା ଷ୍ଟାଇଲ୍ ଟିକେ ଅଲଗା, ତ ମୁଇଁ ଯେନ୍ତା ବନାସି ଏଟା ଆପଣମାନକେ ଦେଖାଉଛେଁ। କଞ୍ଚା ଲଙ୍କା ପାଞ୍ଚ ଛଅଟାକେ ନେଇକେ ମୁଇଁ କାଟି ଦେଇଛେଁ, ମଝିରେ କାଟି ଦେଇଛେଁ। ଆହୁରି ଗ୍ୟାସ୍‌ରେ କଢ଼େଇ ବସେଇଦେଲି। କଢ଼େଇ ଟିକେ ଗରମ ହେଲା ପରେ ମୁଇଁ ଇନ ତେଲ୍ ପକେଇଦେବି। ଟିକେ ଛାଡ଼ିଦେଲି, ତେଲ୍ ଟିକେ ଗରମ ହେଲା ପରେ ମୁଇଁ ଇନ ଯେନ୍ ଛେଚିକିନା ରଖିଥିଲି ରସୁଣ, ସେଟାକେ ପକେଇଦେଲି। ଆଉ ଗୋଟେ କଥା କହିବି ସାଙ୍ଗମାନେ, କି ଆଜି ହେଉଛି ଶେଷ ଦିନ, ମାନେ ବାପା ମା ଘରେ ମୁଇଁ 8 ଦିନ ରହିଛି। ଝିଅ ଜନ୍ମ ପର ଘରକୁ ସେଇ ଟାଇପ୍‌ର କଥା ହେଇଯାଇଛି। ଯିବା ସମୟ ପଲେଇ ଆସିଲା। ତ ଏଇନେ ମୋର୍ ଦେଖୁନ୍, କଥା କଥାନେ ମୋର୍ ରସୁଣ ବି ଟିକେ ରେଡ଼୍ ହେଇ ଆସିଲା କି ମୁଇଁ ଟିକେ ଲଙ୍କା ପକେଇଦେଲି। ତାପରେ ଇନ ମୁଇଁ ଧନିଆ ପତ୍ର ଆପଣମାନଙ୍କୁ ଦେଖାବାଟା ଭୁଲି ଯାଇଥିଲି। ଧନିଆ ପତ୍ର ଯେନ୍ ପକାଲି, ତାର୍ ବାସ୍ନାଟା ପୁରା ଅଲଗା ପ୍ରକାର ଆସିଲା। ମାନେ ଚଟନି ଆର୍ ଖାଇବାକେ, ଯେନ୍ ଟମାଟୋ ଚଟନି ଖାଇବାକେ ଆର୍ ଅଧିକ ଇଣ୍ଟରେଷ୍ଟିଂ ଲାଗଲା। ଧନିଆ ପତ୍ର ପକେଇଦେଲି, ଟିକେ ଘାଣ୍ଟିଦେଲି। ଧନିଆ ପତ୍ର ଟିକେ ଘାଣ୍ଟି ଦେଲା ପରେ ନାଇକେ ମୁଇଁ ଇନ ପକେଇଦେଲି, ଯେନ୍ କାଟିକିନା ରଖିଥିଲି ଟମାଟୋ, ସେଟାକେ ମୁଇଁ ଇନ ପକେଇଦେଲି। ତ ଟମାଟୋ ପକେଇଦେଲା ପରେ ଟିକେ ଘାଣ୍ଟିଦେଲି। ଟମାଟୋ ବିଲବା, ଜଲ୍ଦି ବିଲବା ବୋଲିକିନା ଇନ ମୁଇଁ ଟିକେ ଲୁଣ୍ ପକେଇ ଦଉଛେଁ, ଯେନ୍ଟାକି ସ୍ୱାଦ ଅନୁଯାୟୀ ଲୁଣ୍ ପକେଇ ଦଉଛେଁ। ତ ପକେଇକିନା ଟିକେ ଘାଣ୍ଟି ଘୁଣ୍ଟା ଦେଲା ପରେ ତାକୁ ଢାକି ଦେବି। ଟିକେ ପରେ ଗଲା ପରେ ମୋର୍ ଟମାଟର ଟିକେ ବିଲେଇ ଯାଇଥିଲା ନା, ତ ସେଟା ମୁଇଁ ହଳଦୀ ଗୁଣ୍ଡ ଟିକେ ପକେଇଦେଲି, ଟିକେ ଲଙ୍କା ଗୁଣ୍ଡ ଟିକେ ଦେଲି, କାଏଁଯେ ବଏଲେ ମୁଇଁ ଲଙ୍କା ପକେଇଛେଁ, କଞ୍ଚା ଲଙ୍କା ପକେଇଛେଁ, ତ ଟିକେ ପୁରା ଲଙ୍କା ଗୁଣ୍ଡ ଦେଲି, ଯେନ୍ଟାକି ସୁନ୍ଦର ଦିଶବା ବୋଲିକିନା, ଭଲ୍ ବି ଲାଗ୍ବା ବୋଲିକିନା। ଟମାଟୋ ଚଟନି ଏନ୍ତା ଜିନିଷ୍ ମାନେ ଟିକେ ଟିକେ ଲଙ୍କା ଲାଗିଥିଲେ ହାଇ ହାଇ କରି ଖାଉଥିଲେ ମଜା ଲାଗ୍ସି ମତେ। ଆପଣମାନେ କେନ୍ତା ଲାଗ୍ସି ମୁଇଁ କହି ନାଇଁ ପାରେ। ଅଲରେଡ଼ି ଟମାଟୋ ଚଟନି ମୋର୍ ରେଡ଼ି ହେଇଗଲା। ଦେଖିପାରୁଥିବେ କେତେ ବଢ଼ିଆ ଦିଶୁଛେ। ଦିଶବାକେ ଯେତ୍କି ଭଲ୍ ଦିଶୁଛେ, ଖାଇବାକେ ବି ହେତ୍କି ଟେଷ୍ଟି ଥିଲା। ତ ଟାଇମ୍ ବି ହେଇଯାଇଥିଲା ନା ଘଣ୍ଟେ, ତ ମୁଇଁ ଭାବଲି କି ଖାଇଦେସି ବୋଲିକିନା। ତ ମୁଇଁ ଇନ ଭାତ୍ ବାଢ଼ିଦେଲି। ଟମାଟୋ ଚଟନି ଟିକେ ଗରମ୍ ଗରମ୍ ଖାଇଲେ ଭଲ୍ ଲାଗ୍ସି। ତ ମୁଇଁ ଇନ ଭାତ୍ ବାଢ଼ିଦେଲି। ଭାତ୍ ବାଢ଼ି ଦେଇକିନା ଟମାଟୋ ଚଟନି ଖାଉଛେଁ, କର୍ଲା ଆଲୁ ଭଜା, ପତ୍ରକୁବି, ଡାଲ୍ ଆରି ଡାଲି। ଭିଡ଼ିଓଟା ଯଦି ଭଲ୍ ଲାଗୁଛେ ବେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।